ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଉ ମୁଇଁ ଆଶା କରୁଛେଁ ଯେ ଆପଣମାନେ ବି ଭଲ୍ ଥିବେ। ଆଉ ଇଟା ରାନ୍ଧୁଛେଁ ଆଜି ମୁଇଁ ନୂଆ ଗୁଟେ, ତାର୍ ମାନେ ବେସାର୍ ବାଗିରଟା। ଇଟା ଟମାଟର୍ ଆଉ ବେସର ଦେଇକିନା ଆଉ ଇଟା ଆଲୁ ବାଇଗଣକେ ଦେଇକିନା ତାର୍ ମାନେ ମୁଇଁ ବେସାର କରବି। ଇଟା ଦେଖୁନ୍, ଇଟା କାଟି ଦେଇଛେଁ। ଦେଖୁନ୍, କେଡ଼େ ସାଇଜ୍ କରିଛେଁ, ଆଉ ଆଲୁ ଟିକେ ବି କାଟି ଦେଇଛେଁ ହେନ୍ତା କିନା। ଆଉ ଇଟା ମୁଇଁ ସିଝାବା ଲାଗି ଟିକେ ଦେମି, କାରଣ ନାଇଁ ସିଝାଲେ ନାଇଁ ହୁଏ, ପାନି ତାର୍ ମାନେ କେଟରେଇ ଯିବା ସେଥିରେ ନ ଦେଇଦେଲେ। ସେଥିଲାଗି ଲୁଣ ଟିକେ ଦେଇକିନା ମୁଇଁ ଏବେକା ଟିକେ ସିଝେଇ ଦେମି ପାଣିରେ। ଆଉ ଏଇଟା ଦେଖୁନ୍, ଢାପି ଦେଲିନ। ଆଉ ଏଇଟା ଦେଖୁନ୍, ମୋର୍ ଇଟା ହେଇ ସାରିଲାନ, ସିଝିଗଲାନ ଦେଖୁନ୍। ଇଟା ପାତିଆରେ ଇଏ କଲି ଯେ, ତାର୍ ମାନେ ହେଇ ଆସିଥିଲାନ। ଆଉ ଏଇଟା ମୁଇଁ ଏବେକା ସୁର୍ଷୋ ଦେଇଦେମି 2 ଚାମଚ। ମାନେ ମୁଇଁ ଟିକେ ବେଶୀ ବାଟିଥିଲି, ଲେକିନ୍ ମୁଇଁ କମ୍ ଦେଇଥିଲି। ଆଉ ବେଶୀ ସୁର୍ଷୋ ଦେଇଦେବ ନା ବେଲେ ପିତା କଚ୍ ଲାଗ୍ସି, ଭଲ୍ ଲାଗେନି ବେଶୀ ସୁର୍ଷୋରେ। ଜିରା ବି ଟିକେ ଦେବାର୍ କଥା ଯେ, ଜିରା ଦେଇଦେବେ ନା ବହୁତ୍ ଭଲ୍ ଲାଗ୍ବା। ଆଉ ଲେସୁନ୍ ତିନ୍ କୁଲା ମୁଇଁ ଦେଇଛେଁ। ଆଉ ଏଟାକେ ମୁଇଁ ଏବେକା ବାଟିଦେବି ପାନି ଟିକେ ଦେଇକିନା। ଜିରା ଦେବେ, ଜିରା ମୋର୍ ପାଖେ ଗୁଣ୍ଡର ଥିଲା ବେଲେ ସେଥିଲାଗି ମୁଇଁ ଦେଇନାଇଁ। ବେଲେ ଏଇଟା ଦେଖୁନ୍, ଏଇଟା ମୁଇଁ ବାଟି ବୁଟାକିନା ଏଦେ ଏଇଟା ଦେଇଦେମି। ଏଇଟା ସୁର୍ଷୋ କୁର୍ଷୋ କିଛି ନାଇଁ ଦେଇ, ଖାଲି ତେଲ୍ ଦେଇକିନା ଟମାଟର୍ ଦେଇ ଦେଇଛେ, ପରଜିବାରଟା ପଛେ ପରଜିବି। ଆଉ ଏଟାକେ ମୁଇଁ ଘାଣ୍ଟିବି ଏଇଟା ଟମାଟର୍। ଏଇଟା ମୁଇଁ ହେଇଯିବା, ତାର୍ ମାନେ ନେଇଛେ, ତାର୍ ମାନେ ପାଞ୍ଚଟା ଆଡ଼େ ନେଇଥିଲି। ସେଟାକେ କାଟି କୁଟାକିନା ଏଇଟା ଖଟା କରିବି। ଆପଣଙ୍କୁ ନା ଏଇଟା କଲେ କିଛି ଖାଇବାର୍କେ ନି ପଡ଼େ। ଆଉ ଏଇଟା ତାର୍ ମାନେ ଖଟା ଆଉ ଭାତ୍ ଧରିକିନା ବି ଖାଇଦେମି ବଲବ ତମେ, ଏତେ ଟେଷ୍ଟି ଲାଗ୍ସି ଯେ। ଆଉ ରିଏଲି ଟେଷ୍ଟି ଲାଗୁଥିଲା, ଆଦ୍ୟା ତ ମାଖି ମାଖି ଖାଇ ନଉଥିଲା ଏଇଟା। ଆଉ ଦେ କହିକିନା ତାକେ କିନି ଏନ୍ତା ମାନେ ଭଲ୍ ଲାଗ୍ସି। ଦେଖୁନ୍, ଏଇଟା ମୁଇଁ ଯେନ୍ ବାଟିଥିଲି, ଏଇଟା ଦେଇ ଦେଇଛେ, ଏଇଟା ସୋର୍ଷ ବଟା। ଏଇଟା ମୁଇଁ ସୋର୍ଷ ବଟା ଦେଇଦେଲି। ଦେଖୁନ୍, ଏଇଟା ଦେଖୁନ୍, ଏଇଟା ମୁଇଁ ଘାଣ୍ଟି ଦେବି ଏବେକା ଟିକେ, ହଲ୍ଦି ଟିକେ ଦେଇଦେବି ଏଛେନ୍କା ଏତେକେ। ଆଉ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍ ଯଦି ଭଲ୍ ଲାଗଲା କହେଲେ ମୋର୍ ଚ୍ୟାନେଲ୍କେ ଟିକେ ଲାଇକ୍ ଟିକେ ଦେଇଦେବେ ଆଉ ସବସ୍କ୍ରାଇବ୍ ପ୍ଲିଜ୍ ମୋର୍ ଚ୍ୟାନେଲ୍କେ କରିନଉନ୍, ତାକି ଆପଣ ସେ ଯେନ୍ ବେଲ୍ ଆଇକନ୍ ଯେନ୍ ଆଏସି ନା, ସେଟା ବି ଟିକେ କ୍ଲିକ୍ କରିଦେବେ, ଯେନ୍ଟାକି ମୁଇଁ ନୂଆ ଭିଡ଼ିଓ ଛାଡ଼ମି, ଆପଣମାନଙ୍କ ନିକେ ପଲେଇ ଯିବା ଆଉ ନୋଟିଫିକେସନ୍। ଆଉ ଏଇଟା ମୁଇଁ ଦେଖୁନ୍ ହଲ୍ଦି ଗୁଣ୍ଡା ଟିକେ ଦେଇଦେଲି। ହଁ, ଏଇଟା ମୁଇଁ ଘାଣ୍ଟି ଦେବି। ଆମର୍ ସମ୍ବଲପୁରିଆ ମାନଙ୍କର୍ ତ ଏନ୍ତା ଚୁଟୁର୍ ପୁଟୁର୍ ଖାନା ହିଁ ବହୁତ୍ ଭଲ୍ ଲାଗ୍ସି ନି। ଆଉ ହେନ୍ତା ତ, ଏନ୍ତା ଶୀତ ଦିନେ ତ ଟମାଟର୍ ତ ଶସ୍ତା ଅଛି, ବାକି ଇଟା ଖାଇବାର୍ କଥା ଆଉ କାଣା ନି କେଁ। ଇଟା ମୁଇଁ ଦେଖୁନ୍, ଇଟା ହେଇଗଲାନ, ଟିକେ ଟିକେ ହେଇ ଆସୁଛେ। ଏଥିରେ ମୁଇଁ ପାଣି ଦେଇଦେଲି, ହେଇ ଆସ୍ଲା ବେଲେ ଟିକେ ଭାଜିକିନା, କାରଣ ସୁର୍ଷୋକେ ବେଶୀ ଭାଜିଲେ ବି ତ ଭଲ୍ ଲାଗେ ନାଇଁ ନା, ପିତା ଲାଗ୍ସି। ବେଲେ ଟିକେ ନ ମୁଇଁ ଭାଜି ଦେଇକିନା ମୁଇଁ ତାର୍ ମାନେ ଇଟା ପାଣି ଦେଇଦେଲି ନ। ଦେଖୁନ୍ କେନ୍ତା ହେଇଛେ ଯେ ତାର୍ କଲର୍ଟା। ପାଣି ତ ହେନ୍ତା ଜାଣିକିନା ଦେବେ, ତାର୍ ମାନେ ଦେଖୁନ୍, ଇଟା ମୋର୍ ପାଣି କିନି ଫୁଟି ଆସ୍ଲାନ, ଫୁଟି ଆସ୍ଲା ବେଲେ ସେ ଯେନ୍ ସିଝେଇଥିଲି ଯେନ୍ ବାଇଗନ୍ ଆଉ ଆଲୁକେ ଯେନ୍, ସେଟାକେ ଏବେ ପକେଇଦେମି, ଆଉ ଏଟାକେ କିନି ଫୁଟବାର୍କେ ଦେବି ଇଟା। ଆପଣ ଜଣେ ଦିନେ ନା ଏନ୍ତା ବହୁତ୍ ଟ୍ରାଏ କରବେ। ଏଇଟା ଦେଖୁନ୍, ମୁଇଁ ସୁର୍ଷୋ, ଶୁଖା ମିର୍ଚା ଆଉ ନେସିଙ୍ଗା ପତର୍ ସବୁକେ ଦେଇକିନା ପରଝି ଦଉଛେଁ। ଆଉ ଏଇଟା ଦେଖୁନ୍, ଫୁଟିଗଲାନ। ଓକେ ଫ୍ରେଣ୍ଡସ୍, ଇନୁ ମୁଇଁ ଏଣ୍ଡ କରୁଛେଁ। କେନ୍ତା ଲାଗଲା ଯେ କହେବେ ମତେ। ବାଏ ବାଏ, ଟାଟା।